ଜୁହାର ସମସ୍ତଙ୍କୁ, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ବନାମା ଫୁଲକୁବିର ଗୁଟେ ଟେଷ୍ଟି ଆଉ ଡେଲିସିୟସ୍ ରେସିପିଟେ। ତ ଫୁଲକୁବିକେ ହଲ୍ଦି ପାନି ପକା ହେଇଛେ ଆଉ ଇଆଡ଼େ ଦେଖୁନ୍, ଇଟା ସୋୟାବିନ୍ ଫ୍ରାଏ କରା ହଉଛେ। ସୋୟାବିନ୍‌କେ କିଛି ଟାଇମ୍ ଫ୍ରାଏ କଲା ପରେ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା, ଭାଜି ହେଇଗଲାନ। ତ ତାହାକେ ସାଇଡ଼୍ କରିଦେମା। ଆଉ ଇଆଡ଼େ ବସା ହେଲା କୁକର୍। କୁକର୍‌ରେ ଟିକେ ଦିଆହେଲା ତେଲ୍, ଆଉ ତେଲ୍ ଗରମ ହେଲା ପରେ ଦିଆହେଲା ଜିରା। ତାପରେ ଜିରା ଫୁଟିଗଲାନ, ଦେଖୁନ୍, ଇହାଦେ ଦେଇଦେମା କ୍ୟାପ୍ସିକମ୍ ଆଉ ପିଆଜ୍। ତ ଦେଖୁନ୍, ଦିଆହେଲା କ୍ୟାପ୍ସିକମ୍ ଆଉ ପିଆଜ୍, ଆଉ ପିଆଜ୍ କ୍ୟାପ୍ସିକମ୍‌କେ ଟିକେ ହାଲକା ଫ୍ରାଏ କର୍ମା। କିଛି ଟାଇମ୍ ଫ୍ରାଏ କଲା ପରେ ଦେଖୁନ୍, ଭାଜି ହେଇଗଲାନ କ୍ୟାପ୍ସିକମ୍ ଆଉ ପିଆଜ୍। ତାପରେ ଏଟା ବଟା ମସଲା ଦିଆହେଲା। ବଟା ମସଲା ଦେଇକରି ଟିକେ ଭଲସେ ଫ୍ରାଏ କର୍ମା ମସଲାକେ। ମିର୍ଚା ଆଉ ହଲ୍ଦି ଗୁଣ୍ଡ ଦେମା, ବଟା ନେଇ ହେଇ। ତାପରେ ଏଟା ଟେଷ୍ଟ ହିସାବରେ ଦିଆହେଲା ନୁନ୍ ଆଉ ଦେଇଦେମା ହଲ୍ଦି। ତ ଦେଖୁନ୍, ନୁନ୍ ହଲ୍ଦି ଦିଆହେଲା, ତାପରେ ଟିକେ ଦିଆହେଲା ଗୋଲମରିଚ ଗୁଣ୍ଡ, ତାପରେ ଦେଇଦେମା ଟିକେ ମିର୍ଚା ଗୁଣ୍ଡ। ତ ଦେଖୁନ୍, ଦିଆହେଲା ମିର୍ଚା ଗୁଣ୍ଡ ଆଉ ଭଲସେ ଟିକେ ମସଲାକେ ଫ୍ରାଏ କର୍ମା। ମସଲାକେ ଟିକେ ଭଲସେ ଫ୍ରାଏ କର୍ମା, ନାଇଁ ହେଲେ କଞ୍ଚା କଞ୍ଚା ଲାଗ୍ବା, ଭଲ୍ ନାଇଁ ଲାଗେ। ତ ଚାଉଲ୍ ବି ରେଡ଼ି କରି ରଖା ହେଇଛେ। ଆଉ ଫୁଲକୁବି ତ ଦେଖିଲେ ପାନିରେ ପକା ହେଇଛେ ହଲ୍ଦି ଟିକେ ଦେଇକରି। ଫୁଲକୁବିକେ ଯଦି ହଲ୍ଦି ଟିକେ ଦେଇକରି ପାନି ପକେଇଦେବେ ବେଲେ ନିକେଁ ଯେତେ ମଇଲା ଲାଗିଥିବା ସବୁ ପୁରା ସଫା ହେଇଯିବା। ତ ପୁଲାଉ ସୁଇଟି ତାର୍ ଫେଭରାଇଟ୍, ସେ ସବୁବେଲେ ପୁଲାଉ ଖାଏମି କହେସି, ଆଉ ପ୍ରାୟ ଡିନର୍‌ରେ ତାର୍ ଲାଗି ପୁଲାଉ ହିଁ ବନା ହେସି। ତ ଦେଖୁନ୍, ମସଲା ଫ୍ରାଏ ହେଇଗଲାନ, ତ ଏବେ ଦେଇଦେମା ଫୁଲକୁବି। ତ ଦେଖୁନ୍, ଦିଆହେଲା ଫୁଲକୁବି, ଆଉ ଫୁଲକୁବିକେ ବି ମସଲା ସାଙ୍ଗେ ଟିକେ କିଛି ଟାଇମ୍ ଫ୍ରାଏ କର୍ମା। ଟିକେ ଫ୍ରାଏ ହେଇଗଲା ପରେ ଚାଉଲ୍ ଯେନ୍ ରଖା ହେଇଛେ, ଚାଉଲ୍‌କେ ଦେଇଦେମା, ଆଉ ସୋୟାବିନ୍ ଯେନ୍ ଭାଜି କରି ରଖା ହେଇଛେ, ସେଟା ବି ଦେଇଦେମା। ଆଉ କୁକର୍‌ର ଢାକ୍ନି ଢାକି କରି କିଛି ଟାଇମ୍ ଛାଡ଼ିଦେମା, ମାନେ 10 ମିନିଟ୍ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଏବେ ଦେଇଦେମା ଟମାଟୋ। ତ ଦେଖୁନ୍, ଦିଆହେଲା ଟମାଟୋ, ତାପରେ ଦେଇଦେମା ସୋୟା, ଯେନ୍ଟା କି ଆଗରୁ ଭାଜି କରି ରଖା ହେଇଥିଲା। ତ ଦେଖୁନ୍, ଦିଆହେଲା ସୋୟା, ଟମାଟୋ, ଫୁଲକୁବି, ଆଉ ଭଲସେ ଟିକେ ଫ୍ରାଏ କର୍ମା। ଟିକେ ଫ୍ରାଏ କରାହେଲା, ତାପରେ ଏବେ ଦେଇଦେମା ଚାଉଲ୍। ଚାଉଲ୍‌କେ ଟିକେ ଭଲସେ ଧୁଇ କରି ଦେଇଦେମା। ତ ଦେଖୁନ୍, ଦିଆହେଲା ଚାଉଲ୍, ତାପରେ ଯେତେ ଚାଉଲ୍ ଦିଆହେଇଛେ, ତାର୍ ଡବଲ୍ ପାଏନ୍ ଦେଇକରି କୁକର୍‌ର ଢାକ୍ନି ଢାକି କରି ତାହାକେ 10 ମିନିଟ୍ କୁକ୍ ହେବାର୍ ଲାଗି ଛାଡ଼ିଦେମା। 10 ମିନିଟ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଡେଲିସିୟସ୍ ପୁଲାଉ। ବହୁତ କମ୍ ଟାଇମ୍‌ରେ ବନି ଯାଏସି ଆଉ ବହୁତ ଟେଷ୍ଟି ଲାଗ୍ସି। ସେ ଡିନର୍‌ରେ ପ୍ରାୟ ସବୁବେଲେ ଖାଲି ପୁଲାଉ ଖାଏମି କହେସି। ଆଉ ସୋୟା ତ କମ୍ପଲସରି ପଡ଼ବା, ନାଇଁ ହେଲେ ସେ ନାଇଁ ଖାଏ। ତାର୍ ହେ ସୋୟାବିନ୍‌ର ଲାଗି ହିଁ ସେ ପୁଲାଉ ଖାଏମି କହେସି। ତ ଦେଖୁନ୍, ଯେତେ ଚାଉଲ୍ ଦିଆହେଲା ନିକେଁ, ତାର୍ ଡବଲ୍ ପାଏନ୍ ଦିଆହେଲା। ଆଉ ଇହାଦେ ତାର୍ କୁକର୍‌ର ଢାକ୍ନି ଢାକିଦେମା ଆଉ 10 ମିନିଟ୍ କୁକ୍ ହେବାର୍ ଲାଗି ଛାଡ଼ିଦେମା। ମୋର୍ ବି ଫେଭରାଇଟ୍ ପୁଲାଉ। ପୁଲାଉ ଟିକେ ଦେଇଦେବେ, ପୁଲାଉ ଟିକେ ଦେଇଦେଲେ ମତେ ଆର୍ କିଛି ଦରକାର୍ ନି। ତ ଏଟା ପୁଲାଉ ବନା ହେଲା, ତାପରେ ଟିକେ ଦିଆହେଲା ରାହେର୍ ଦାଏଲ୍, ଟିକେ ଦିଆହେଲା। ଦାଏଲ୍ ଦେବେ ବେଲେ ଆଉ ଟିକେ ମସ୍ତ ଲାଗ୍ସି। ପୁଲାଉ ବନାବେ ଆଉ ରାଇତା ଟିକେ ବନାବେ ବେଲେ ପୁରା ମସ୍ତ ଲାଗ୍ସି, ଆଉ କିଛି କରବାକେ ନାଇଁ ପଡ଼େ। ଡିନର୍‌ରେ ପ୍ରାୟ ସବୁଦିନ ମ୍ୟାକ୍ସିମମ୍ ଟାଇମ୍ ବନା ହେସି ପୁଲାଉ। ତ କୁକର୍‌ର ଢାକ୍‌ନି ଦିଆହେଲା ଦେଖୁନ୍, ଆଉ 10 ମିନିଟ୍ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ 10 ମିନିଟ୍ ଗଲା ପରେ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଫୁଲକୋବି ସୋୟା ପୁଲାଉ। ତ କେନ୍ତା ମସ୍ତ ଦିଶୁଛେ ଦେଖୁନ୍, ଆଉ ଟେଷ୍ଟ ବି ପୁରା ଏକ ନମ୍ବର ଥିଲା। ତାର୍ ବାସ୍ନା ତ ଯେନ୍ତା ହଉଥିଲା ଯେ ନି କହନ, ପୁରା ମହକି ଯାଉଥିଲା। ବହୁତ ଟେଷ୍ଟି ଲାଗ୍ସି। ଫୁଲକୋବି ନିଶାର୍ ପସନ୍ଦ ଆଉ ସ୍ୱିଟି ଯେ ସୋୟାବିନ୍ ଖାଏସି। ମୁଇଁ ଯାହା ମିଶାଲେ ବି ଯାହା, ବାକି ଆଲୁ ପଡ଼ଲେ ନାଇଁ ଖାଏ, ଆଲୁ ପଡ଼ଲେ ମତେ ଭଲ୍ ନାଇଁ ଲାଗେ। ଆଉ ବାକି ଭେଜିଟେବୁଲ୍ ଯାହା ପଡ଼ବା ବେଲେ ଖାଏସିଁ। ତ ଏଇଟା ଦେଖୁନ୍, ରାଇତା ବନା ହେଇଛେ। ଆଜିର୍ ଭିଡ଼ିଓକୁ ଏତ୍କିରେ ରଖୁଛେଁ। Thank you for watching. Bye.